ଚୁପ୍ ନାଇଁ ନା ରେ ଉକିନ ମୁଡ଼ି, କାଇଁ ଗଲୁ? ଏ ମା, କିଏ ଗା? ଏ ମା ଡାଲି ମା, ତୁଇ ହେତ୍କି ସୁନ୍ଦରୀ ଦିଶୁଛୁ କାଏଁ ଗା? ହଇ ଗା। ହଁ? ଯେ ତୁଇ କିଏ ମା? ତୁଇ ମୋକେ ନାଇଁ ଚିହ୍ନବାର୍? ନାଇଁ ମା। ମୁଇଁ ତୋର କ୍ଲାସମେଟ୍ ଏ ଗା। ସୋର୍ କର୍, ଯେତ୍କି ବେଲେ ତୁଇ ଆର୍ ମୁଇଁ କରି ପାଇକେନ୍ଦମୁଣ୍ଡି ସ୍କୁଲ ନେ ପାଠ ପଢୁଥିଲୁ, ମୋର୍ ନାକେ ସିଙ୍ଗନ ବାହାରଲେ ଆର୍ ତୋର୍ ନାକେ ସିଙ୍ଗନ ବାହାରଲେ ମୁଇଁ ପୋଛି ଦଉଥିଲି ଗା। ଏ ମା, ହେନ୍ତା ହେଲେ ରୀମା ହେଇଥିବୁ ନା? ରୀମା ନାଇଁ ସେ, ମୁଇଁ ଭାମା ଏ। ସୀମା? ସୀମା ବି ନାଇଁ ସେ, ମୁଇଁ ଡୁମା ଏ, ଡୁମା। ହେନ୍ତା ହେଲେ ଚୁମକି ଏ ନା? ଚୁମକି ନାଇଁ ସେ ଗା, ଠମକି ଏ। ତୁଇ ତ ପାସରି ଯାଉଛୁ ଗା। ସୋର୍ କର୍ ନୁ, କେନ୍ତା କର୍ ତୁଇ ଆର୍ ମୁଇଁ କରି ସାଇକେଲ ବସି କରି ଜୟପାଟନା କେ ମୀନା ବଜାର ଦେଖି ଯାଉଥିଲୁ, ଦଶହରା ଦେଖି ଯାଉଥିଲୁ। ଆର୍ ଗୁଟେ କଥା ମନେ ଅଛେ? କେନ୍ଟା? ହାଇ ସ୍କୁଲ ପଢଲା ବେଲେ ତୁଇ ଆର୍ ମୁଇଁ କର୍ ଗୁଟେ ପିଲାକେ ଭଲ୍ ପାଉଥିଲୁ ଯେ, ତୁଇ ବୋଲୁଥିଲୁ ମୋର୍ ମନୁଷ, ଆର୍ ମୁଇଁ ବୋଲୁଥିଲି ମୋର୍ ମନୁଷ। ମକେ ଲାଜ ଲାଗୁଛେ ଯା। ଏ ମା, ମୁଇଁ ନାଇଁ ଜାନବାର୍ ମା। ସତେ ନାଇଁ ଜାନବାର୍? ନାଇଁ। ଠିକ୍ ଅଛେ, ଏନ୍ତା ମୁଇଁ ଯାଏସି ନା, ବାଏ ବାଏ। ଏ ମା ଏ, କେନେ ଯାଉଛୁ, ହାଁ? ଆର୍ ତୁଇ ଯଦି ମକେ ନାଇଁ ଚିହ୍ନଲେ କେନ୍ତା ସେ କରମି? ନାଇଁ ଚିହ୍ନଲେ କେଁ ହେଲାନି? ଓଢ଼ନା ଉଘରେ ଦେଲେ ତ ଦେଖତି ନା। ନାଇଁ ଗା, ଆଜି ମୋର୍ ମନୁଷ ମୋର୍ ଲାଗି ବ୍ରତ କରିଛନ୍ ଯେ ମୋର୍ ମୁଖେ ମୁଇଁ ଢାପିଛେ ହଁ। ଏ ମା, ମେଇଜି ମାନେ ସୁନା ବରତ କର, ମନୁଷ ମାନେ ପୁନି କରୁଛନ୍। ଖାଲି ମେଇଜି ମାନେ କା ମଣ୍ଡା ପିଠା ଖାଇବାର୍ ଲାଗି ବ୍ରତ କରସନ୍ କି? ମୋର୍ ମନୁଷ ମକେ ଖୁବ୍ ଭଲ୍ ପାଏସନ୍ ଯେ ମୋର୍ ଲାଗି ବ୍ରତ ରଖିଛନ୍, ହଁ। ସତେ କେଁ? ହଏ। ଯେ ତୁଇ ଟୁକିଲ କି ମୁଇଁ ଟୁକିଲ? ସେ ଓଢ଼ନା ଉଘରେ ଦେଲେ କେଁ ନାଇଁ ହୁଏ ନା? ଟୁକି ଲୋକ୍ ଦେଖିଲେ କେଁ ନାଇଁ ହେତ? ନାଇଁ, ନାଇଁ। ପିଲା ଲୋକ୍ ଦେଖିଲେ ନାକ ଡଣା ଫୁଟସି ନା? ହଏ। ହଁ, ଠିକ୍ ଅଛେ। ଟୁକି ଲୋକ୍ ଦେଖିଲେ କେଁ ନାଇଁ ହୁଏ ବୋଲେ ତୁଇ ବି ମୋରଟା ଦେଖବୁ ଆ। ହଁ, ଠିକ୍ ଅଛେ, ଆ। ଏ ମା, ଭଞ୍ଜା ତମେ କେଁ ଗୋ? ହଏ ଗୋ ମାଇ। ହଏ ଗୋ ମାଇ। ଏ ମା, ଇଟା କେଁ ହେଇଛ? କେନ୍ଟା କାଁ ହେଇଛି? ଶାଢ଼ୀ ପିନ୍ଧିଛ ଯେ? ଏ କାଲି ସୁନ୍ଦରୀ ଦେବତା ଧରୁଛେ, ହେଥିର୍ ଲାଗି ଏନ୍ତା ହଉଛେ। ଏ ମା। ନାଇଁ ହୋ, କାଁ ବୋଇଲ ତମେ? ତମେ କହିଲ ଗାଁର ଲୋକ୍ ପରାର ଲୋକ୍ ଚିହ୍ନବେ, ହେଥିର୍ ଲାଗି ବେଶ ବଦଲେଇ କରି ଆସବ ବୋଇଲ, ଯେ ବେଶ ବଦଲେଇ କରି ଆଇଲି। ଏ ତମକେ ଶାଢ଼ୀ ଏକା ମିଲଲା ନା? ଆରେ କେନ୍ଟା ସେ ଦିଦି? ଲୁଙ୍ଗି ଧୋତି ଗୋଟେ। ଯଦି ବୟା ହେଇ କରି ଆସିଥିତି, ବେଲେ ନେକେ ଜୟପାଟଣାର ବୟା ଗୋଟେ ଭାଗି ଆଇଲା ବୋଲି କରି ଲାବଣ ମାରିଥିତ। ହଏ। ଯଦି ନେକେ ଭିକାରୀ କରି ଆସିଥିତି, ଏତାକେ ଏକା ଭିକ୍ ଦେବୁ ନା ବୋଲି କରି ନେକେ ଗରମ ମଡ଼କେ ଗାଗରେ ଝଲକିଥିତ। ହଏ ମା। ହେଥିର୍ ଲାଗି ମାଇ ଶାଢ଼ୀ ପିନ୍ଧି କରି ଆସେ ଯେ ଫସି ଯାଇଥିଲି ନା। କେଁ ହେଲା? ଇ ପାଇକପଡ଼ାର ପିଲାମାନେ ଦେଖିଲେ କାଁ ବୋଝେ ଜାନସ? ଇ ମା, କେଁ ବେଲେ ଗୋ? क्या माल है यार ବୋଲୁଥିଲେ ମକେ। ଏ ମା। ପୁରା ବଞ୍ଚି ଗଲି ଗୋ ମାଇ। ହଁ। କେଁ ବୋଲି ଜାନସ? କେଁ ବେଲ? ସେ ଡୋକ୍ରି ମନ୍ଦିର ପ୍ରତିଷ୍ଠା ହଉଛେ ଯେ ଆମେ ଜୟପାଟଣାରେ ବୁଲି ଆସୁ ବୋଲେ ଛାଡ଼ିଦେଲେ। ହଁ। ହଏ ଗୋ ମାଇ, ଯେ ମାଇ, ତମର ପ୍ରେମ ଥି ମୁଇଁ ବୟା ହେଲି ନା ବାଇ, ମକେ କିଛି ଆରେ ମନ୍ ନି ଲାଗବା ନା, ସବୁ କାମ ଉଲ୍ଟିଆ ହଉଛେ। ଏ ମା, କେନ୍ତା ହେଲା? କେନ୍ତା ବେଲେ ଦେଖ, ମକେ ଖାଇଲେ ବେଲେ ଛଞ୍ଚବାକେ ଇଚ୍ଛା ନାଇଁ ଲାଗବା। ଏ ମା। ଆର୍ ହଗଲେ ବେଲେ ମଚବାକେ ଇଚ୍ଛା ନାଇଁ ଲାଗବା। ହଁ। ହଁ, ତମକେ ସୋର କରି କରି ଗୋ ମାଇ, ସେ ଜୋର ତରାନେ ଝାଡ଼ା ବସୁଥିଲି। ହଁ। ଏତ୍କି ସୋର କରିଦେଲି ଯେ ଗୋ ମାଇ, ହଗଲାଟାକେ ପାଉଡର ବୋଲି କରି ରାପଲି ଆର୍ ମୁଏଁ ଛାପି ହେଲି। ଏ ମା। ଯେତ୍କି ବେଲେ ଗାଁ ଭିତରକେ ଆସଲି, ପରାର ଲୋକ୍ ଦେଖିଲେ, ପଚାରଲେ, "ଗଜା, ତୋର ମୁହେଁ କେଁଟା ଲଗେଇଛୁ ଗା, ହଲଦିଆ ଦିଶୁଛେ" ବଏଲେ। ଦେଖଲି ଯେ ହଗଲାଟା। ମାଇ, ଇଟା ହଲଦି ଆର୍ ବେସନ ଚଟକି କରି ଲଗେଇଛେ, ଗୋରିଆ ହେବାକେ ବୋଲି ଠକିଦେଲି। ଛି ମା। ହଏ ଗୋ ମାଇ, ତମର ପ୍ରେମ ଥି ମୁଇଁ ବୟା ହେଲି ନା ମାଇ, ମକେ ଲବେରିଆ ହେଇଗଲା ନା। ଭଞ୍ଜା। ଓ। ତମକେ ତ ଲବେରିଆ ହେଇଗଲା ନା। ହଁ। ତମେ ନେଇ ଆବାକେ ମୁଇଁ ଶୁଖି ଭାଙ୍ଗି ଗଲି ନା। ଅରନ୍ ପୁନି ଛାଡ଼ି ଦେଲି। ହଏ ଗୋ ମାଇ। ତମେ ଆବ ବୋଲି ମୁଇଁ କେତେ ଜିନିଷ ମାଖି ପୁରା ସେ ପୋଡ଼ ଓକେନ୍ ପରା ହେଇଥିଲ, ଏବେ କୁକୁନ୍ତି ପୁରା ଶୁଖି ଯାଇଛ। ଏ ଭଞ୍ଜା। ହଁ? ତମେ ଆବ ବୋଲି ମୁଇଁ କେତେ କେଣେ ମାଖିଛେ ଜାନ। କେଁଟା ମାଖିଛ ମାଇ? କହିଦେମି କେଁ? କହ ଗୋ ମାଇ। ଏ ଭଞ୍ଜା। ଓ। ଶୁନ ଗୋ। ଶୁନୁଛେଁ ଗୋ। ଏ ମୁଇଁ ମାଖିଛେଁ ଅତର, ଖୁଚିଛେଁ ମଲି। ବୁଆ ଗୋ ଢେଲି। ଖୁଚିଛେଁ ମଲି। ହଁ। ଭଞ୍ଜା ମୋର ଆଇବେ ବଲି ଗୋ, ରସିଆ ବର ଆଇବେ ବଲି। ଏ ଭଞ୍ଜା। ଏ ମୁଇଁ ମାଖିଛେଁ ଅତର, ଖୁଚିଛେଁ ମଲି। ଏ ମୁଇଁ ମାଖିଛେଁ ଅତର, ଖୁଚିଛେଁ ମଲି। ଏ ଭଞ୍ଜା। ଓ। ଭଞ୍ଜା ମୋର ଆଇବେ ବଲି ଗୋ, ରସିଆ ବର ଆଇବେ ବଲି। ଭଞ୍ଜା ମୋର ଆଇବେ ବଲି ଗୋ, ରସିଆ ବର ଆଇବେ ବଲି। ସୁର୍ ମିଲା ଗୋ ରାଣୀ। ଏ ମା। ବୁଆ, ମାଖିଛେଁ ଅତର, ଖୁଚିଛେଁ ମଲି। ହଏ। ତୋକେ ଭେଟମି ବୋଲି କରି ମାଇ ଶାଢ଼ୀ ପିନ୍ଧି କରି ଆସଲି, ଭଟାକେ ଭଟା, ଡଲିକେ ଡଲି। ଏ ମା। ହଁ, ମାଇ, ଆଜି ମୁଇଁ ଗୁଟେ କଥା ଭାବି କରି ଆସିଛେଁ ମାଇ। ସେ କାମ କରବାକେ ପଡ଼ବା। ଏ ମା, କେଁ କାମ? ସେ କାମ କହି ଦଉଛେଁ, ଶୁନ ଗୋ ମାଇ, କାଁଟା ଯେ। ହଁ। ଆରେ କେତେ ଦିନ ଲୁକି ଲୁକି ଭଲ ପାଉଥିମା। ଏ ମା, କେଁଟା କହୁଛ? ଆରେ ଦୂରେ ରହି କରି ଆମେ ତଡ଼ପି ମରୁଥିମା। ଏ କାଣା କର୍ମା ଜାନିଛ? କେଁଟା? ଚାଲ ଭାଗି ଯିମା। ଏ ମା, ଇଟା କେନ୍ତା କଥା କହୁଛ? ଏ ମାଇ ଗୋ, ଉଧଲିଆ ଚାଲ ଭାଗି ଏ ମା। ଯିମା। ନାଇଁ ହେଇପାରେ। ଆରେ କେତେ ଦିନ ଲୁକି ଲୁକି ଭଲ ପାଉଥିମା, ଦୂରେ ରହି କରି ଆମେ ତଡ଼ପି ମରୁଥିମା। କେତେ ଦିନ ଲୁକି ଲୁକି ଭଲ ପାଉଥିମା, ଦୂରେ ରହି କରି ଆମେ ତଡ଼ପି ମରୁଥିମା। ଚାଲ ଭାଗି ଯିମା, ହେ ମାଇ ଗୋ, ଚାଲ ଭାଗି ଯିମା। ଚାଲ ଭାଗି ଯିମା, ହେ ମାଇ ଗୋ, ମୋର୍ ମାଇ ଗୋ, ଚାଲ ଭାଗି ଯିମା। ଯିମା, ଚାଲ, ଆଜି ଉଧଲେ ଯିମା, ଚାଲ ମାଇ। ମାଇ, ତମେ ଯିବ କି ନାଇଁ? ନାଇଁ ମା। କାଏଁ ହେଲା ଯେ ନାଇଁ ଯାଅ? ନାଇଁ ଗୋ। ନାଇଁ ଯାଅ? ଭଞ୍ଜା ସାଙ୍ଗେ ଯିସି କେଁ ମା? ଆହା ହା ହା ହା। କଥା। ବୁଆ ଗୋ, ଯେତ୍କି ବେଲେ ମୋକେ ନେକେ ଟୁରୁ ଲଭ୍ କଲ, ମନୁ ହୀରାର ହାର ନଉଥିଲ, ସୁନା ଚୁଡ଼ି ନେଲ, ହେତ୍କି ବେଲେ ସୁଆଦ ଲାଗୁଥିଲା, ଆର୍ ଆଜି ଉଦଲିଆ ଭାଗୁ ବେଲକେ ଫଟୁଛେ ନେ କେଁ? କହ, ତମେ ଯିବ କି ନାଇଁ? ଆମେ ନାଇଁ ଯିମା ମା। ବାଃ, ବାଃ ରେ କଲିଯୁଗର ନାରୀ, ବାଃ। ସତ୍ କଥା କହେସନ୍, କଲିଯୁଗର ନାରୀ ମାନକେ ଟିକେ ବି ବିଶ୍ୱାସ ନାଇଁ କରବ। କାଏଁ ଯେ ଭଲ୍ ପିଲା ଯଦି ପଇସା ବାଲା ପିଲା ଦେଖିଦେଲେ, ତାର୍ ପଇସା ପତର୍ ଲୁଟି ଖାଇବା ଚକ୍କର ଥି ସେ ପିଲା ସାଙ୍ଗେ ସେଟିଂ ହେବେ। ଆର୍ ସେ ପିଲାକେ ମୋବାଇଲ ଫୋନ ଲଗେଇ କରି ଇଟା। ହ୍ୟାଲୋ, ଭଲ୍ ଅଛ ଦାନା? ମୁଇଁ ବି ଭଲ୍ ଅଛେଁ ନା ହୋ। ଯେ ଶୁନ ତ, କାଲକେ ମୋର୍ ରିଚାର୍ଜ ସରିଯିବା ନା ଦାନା, ରିଚାର୍ଜ ଗୋଟେ କରିଦେବ ହେଁ? ଦାନା, ଠିକ୍ ଅଛେ, ମୋର ଲଭ୍ you, ମୋର ପୁଚକୁ। ହଁ, ନାଇଁ ହୋ, କାଲକେ ମୁଇଁ ତମକେ ଭେଟ୍ ନାଇଁ ପଡ଼ି ପାରେ। ହଁ, ବେଲେ କାଁ ହେଲା କି, ଆମ ବାପାର ଗୋଡ଼ ଭାଙ୍ଗିଗଲା ଯେ, ଆମ ବାପାକେ ଜୟପାଟଣା ହସ୍ପିଟାଲ ରେ ରଖିଛନ୍ ଦାନା। 20,000 ଟଙ୍କା ପଠେଇ ଦେବ ଦାନା, ହେଁ? ହଁ, ଠିକ୍ ଅଛେ। ଏ, ଶୁନ ତ, ଆମେ ଏଲାନ ବୁଲା କୁଚୁ କୁଚୁ ବାବା। ବୁଆ, ପଇସା ପତର୍ ଥିବା କଥା, ହାୟ, ହାୟ, ଆର୍ ପଇସା ପତର୍ ଲୁଟି ଖାଇ ସାରଲେ, ଲାତ ମାରି କର ବାଏ ବାଏ। ତମେ ବି ତ ସେ କଲିଯୁଗ ନାରୀ ଏ, ତମେ କେନ୍ତା ସେଥିନେ ବାତ୍ କରତ କହ, ତମେ ଯିବ କି ନାଇଁ? ଆମେ ନାଇଁ ଯିମା। ନାଇଁ ଯହ, ତମର ମୁଡ଼ର ଭୂତ ବି ଯିବା, ଘିଚି କରି ନେବେ, ଚାଲ। ଏ ମା। ଦେଖ। ମୁଇଁ ନାଇଁ ଯାଏ ବେଲେ ପୁନି ଖାଲି ଘିଚି ନଉଛ। ଭଞ୍ଜା ମୁନୁଷ କରସି କେ ମାଲୋ, କଥା। ପନେ ସେ ଗୋଡ଼ ଗୋଟେ ଭାଙ୍ଗି ଦେଇଛି, କାଲ ପନେ। ତମର ଘରର ଦେବତା ବି ଯିବା, ତୁଇ କେନ୍ତା ନେ ଯୁଦ୍ଧ ବୁଝର? ତମେ ଯିବ କି ନି କହ? ତମେ ଯଦି ନାଇଁ ଯିବ, ଆଜି ମହରା ଖାଇକରି ମରିଯିମି। ଏ ମା, ମକେ ଡରଉଛ କେଁ? ନାଇଁ ଡରାବାର୍। ତମେ ଯଦି ଆଜି ନାଇଁ ଯିବ, ତମର ଆଁଖ୍ ଫୁଟି ଯିବା ସେ ମାଇ। ଉଚକି କରି ମରିଯିବି ଯା। ଏ ମା, ସବୁ ପିଲାମାନେ ହେନ୍ତା ବଲସତ୍ ନା। ମାଇ, ସବୁ ପିଲା ସାଙ୍ଗେ ମକେ ତୁଳନା ନାଇଁ କର ଦେଖ ହେଲା। ନାଇଁ ମା। ସତ୍ କହୁଛେ ମାଇ ହେଲା। ତମର ଲାଗି ଆଜି ମରବି ମାନେ ମରବି। ନାଇଁ ମା, ଯା। ମରବି ତ? ଠିକ୍ ଅଛେ ମାଇ, ତମର ଲାଗି ଆଜି ମୁଇଁ ମରୁଛେଁ। ଜାନି। ହାୟ ତୋର ଲାଗି ମହରା ଖାଇଦେମି ରେ। ଏ ମା, ଖାଇଦିଅ। ବେକେ ଫାଶୀ ଲଗେଇ ହେଇ ମରିଯିମି ରେ। ମରିଯାନି, ମତେ ନେଇ। ମତେ ଧୋକା ନାଇଁ ଦିଅ, ହଏ ଗୋ ସୁନା। ଆ ଗୋ, ଆ ଗୋ, ଆମେ ଦୁହେଁ ପଲେଇ ଯିମା। ମାଇ, ଚାଲ, ଉଦଲେ ଯିମା। ଚାଲ। ହାୟ ତୋର ଲାଗି ମହରା ଖାଇଦେମି ରେ, ବେକେ ଫାଶୀ ଲଗେଇ ହେଇ ମରିଯିମି ରେ। ତୋର ଲାଗି ମହରା ଖାଇଦେମି ରେ, ବେକେ ଫାଶୀ ଲଗେଇ ହେଇ ମରିଯିମି ରେ। ମତେ ଧୋକା ନାଇଁ ଦିଅ ହୋଇ ଗୋ ସୁନା। ଆରେ, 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 ଆରେ ମୋହର ପ୍ରିୟତମା। ଆରେ, ଆରେ, ଆରେ ମୋହର ପ୍ରିୟତମା। ମାଇ, ତମେ ଯିବ କି ନାଇଁ? ଠିକ୍ ଅଛେ ତାହେଲେ। ମରୁଛେ ମାଇ, ମରୁଛେ, ଦେଖ, ମରୁଛେ। ଏ ମାରି, କେ ହେଲା ନା? କେ ହେଲା? ଆର୍ କେନ୍ତା ସେ ଉଦଲେ ବାବୁ ବୋଲେ ନାଇଁ ବୁଝଲ? ଏବେ ଯଦି ମୁଇଁ ମରିଥିତି, ବେଲେ ଏଟା କି ବଡ଼ ପିଲାକର ଜନମ କରତ? ହେଁ? ଯିବ କି ନାଇଁ? ଯିବି ନା। ଚାଲ, ଚାଲ। ଏ ମା, ଦେଖ, ଯିବି ନା। ଆର୍ କାଁ ଝାଡ଼ା ଯାଇ କରାଇବ ତାକେ ଯିବ ବୋଲେ? ନାଇଁ, ସେ ରଜା ଘର ଧନ ସମ୍ପତ୍ତି ଥିଲା, ଯେଟା ଆନିଛ ବୋଲଛି। ହେନ୍ତା ଏ। ବେଲେ ଧନ ସମ୍ପତ୍ତି ଆନଲେ ଯିବ? ଏ ମା, ନି ଆନଲେ ଶାଢ଼ୀ ପଟା ନି ଘିନବି ନା କଣ? ହେଟା ବି ସତ୍ କଥା ଆଡ଼େ ବୁଆ। ଶାଢ଼ୀ ପଟା କେନ୍ତା ପିନ୍ଧବ କହ? କେଁ ପେପର ଗୁରେଇ ହେବା କେଁ? ନାଇଁ ପାରେ, ରଜା ଘର ସମ୍ପତ୍ତି ଆନବାକେ ପଡ଼ବା। ଠିକ୍ ଅଛେ ମାଇ, ତମର ଲାଗି ଜାନ ବି ହାଜିରେ। ଠିକ୍ ଅଛେ ମାଇ, ମୁଇଁ ଯାଉଛେ, ତମର ଲାଗି ରଜା ଘର ଧନ ସମ୍ପତ୍ତି ସବୁ ଧରିକରି ଭାଗି ଆସିବି। ନାଇଁ ଆନଲେ ନାଇଁ ଯାଅ ତ? ଠିକ୍ ଅଛେ ମାଇ, ଯାଉଛେ। ମାଇ, I love you, I love you Mai, I love you, I love you Mai, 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 Mai. ବାହ ମାଇ ବାହ। କାଣା ଭାବୁଛ? ହଁ? ତମ ନିଜକେ କାଣା ଭାବୁଛ? କି ମୁଇଁ ତମକେ ଭଲ ପାଉଛେ, ଆରେ ଆଜି ମୁଇଁ ତମର ଲାଗି ଜୀବନ ଦେବାର ଲାଗି ଯାଉଥିଲି? ନାଇଁ ମାଇ ନାଇଁ, ଏଟା ତମେ ସମ୍ପୂର୍ଣ୍ଣ ଭାବେ ଭୁଲ ବୁଝୁଛ। ମୁଇଁ ତମକେ ପରୀକ୍ଷା କରୁଥିଲି, ତମେ ଯୋଗ୍ୟ ନାରୀ କି ଅଯୋଗ୍ୟ ନାରୀ ବୋଲି। ଏ ମା, ମୁଇଁ ତମକେ ଭଲ ପାଏସି ଗୋ। ଚୁପ୍ କର ମାଇ। ହଁ? ଥରେ ଚିନ୍ତା କର, ତମେ ପରେ ମୋର ମାମୁକେ ହାତ ଧରି କରି ବିହା ହେଇଛ। ହଁ? ମୋର ମାମୁ କଣା ହଉ କି ଛୋଟା ହଉ, ମୋର ମାମୁ ଧନୀ ହଉ କି ଗରିବ ହଉ, ମୋର ମାମୁ ଲାଗି ବିହା ହେଇଛ ମାନେ ମୋର ମାମୁ ଲାଗି ଜୀଇବ ଆର୍ ମୋର ମାମୁ ଲାଗି ମରବ। ହେଟାକେ କହେସନ୍ ଗୋଟେ ପତିବ୍ରତା ସତୀ ନାରୀ ବୋଲି କରି। ହେଲେ ମାଇ, ତମେ ଧନ ସମ୍ପତ୍ତି ଲାଲଚ ଥି ଏତ୍କି ତଲକେ ଖସି ଗଲ ଯେ ମୋର ମାମୁକେ ଛାଡ଼ି କରି ତମର ଭଞ୍ଜା ସାଙ୍ଗେ ଉଦିଲା ଯିବାକେ ବସଲ। ନାଇଁ ମାଇ ନାଇଁ, ଏଟା ସମ୍ପୂର୍ଣ୍ଣ ଭାବେ ଭୁଲ। କାଏଁ ଯେ କି ତମେ ମୋର ମାଇ ଆର୍ ମୁଇଁ ତମର ଭଞ୍ଜା ନାଇଁ ସେ। ତମେ ମୋର ମା ଆର୍ ମୁଇଁ ତମର ପୁଅ ହେବି। ମାନୁଛେ ଏଇଟା କଲିଯୁଗ, ଆର୍ କଲିଯୁଗରେ ଅନେକ ନାରୀ ଅନେକ ପୁରୁଷ ଭୁଲ କାମ କରୁଛନ୍। ଏନ୍ତା କି ଚାର୍ ପିଲାର ମା ବି ତାର ଛୁଆ ପିଲାକେ ଛାଡ଼ି କରି ଅଲଗା ଠେଙ୍ଗୁଆ ପିଲା ଲାଗି ଭାଗୁଛେ। ବିହା ହେଲା ମନୁଷ ବି ତାର ମାଇଜି ଟୁକେଲକେ ଛାଡ଼ି କରି ନେକେ ସେ ଅଲଗା ଠେଙ୍ଗା ଟୁକେଲକେ ଧରି କରି ଭାଗୁଛେ। କାକି ପୁତୁରା ସାଙ୍ଗେ ମିଶୁଛେ, ଦିଅର ବୋହୁ ସାଙ୍ଗେ ମିଶୁଛେ, ଭାଇ ଭାଇ ସାଙ୍ଗେ ମିଶୁଛେ। ହେଲେ ନାଇଁ ମାଇ ନାଇଁ, ଆମକେ ସମ୍ପର୍କର ମୂଲ୍ୟ ବୁଝବାକେ ପଡ଼ବା। ଯେନ୍ ଦିନେ ବୁଝି ଯିମୁ ବେଲେ ଆମେ ଉଚିତ ଜାଗା ଥିମୁ। ଦେଖ ମାଇ, ଗୁଟେ କଥା ମନେ ରଖବ, କଲି ଯୁଗରେ ଅନେକ ପୁରୁଷ ନେକେ ଭଲ ପାଇବାର ପ୍ରସ୍ତାବ ଦେବେ, ଯେନ୍ତା କି ମୁଇଁ ତମକେ ଭଲ ପାଇବାର ପ୍ରସ୍ତାବ ଦେଲି। ଯେନ୍ ଦିନ ମୁଇଁ ତମକେ ଭଲ ପାଇବାର ପ୍ରସ୍ତାବ ଦେଲି, ହେ ଦିନ ମକେ ଗାଲ ଦେଖି ଚାପଡ଼ ମାରିଥିତ, ଆର୍ ମୋର ମାମୁକେ କହିଥିତ, ହେ ବେଲେ ମୁଇଁ ଜାନିଥିତି ତମେ ହଉଛ ଗୁଟେ ପତିବ୍ରତା ନାରୀ ବୋଲି କରି। ହେଲେ ଛି, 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 ତମକେ ଧନ ଦରକାର, ତମକେ ସମ୍ପତ୍ତି ଦରକାର, ହେଲେ ମୋର ମାମୁ ତମକେ ଦରକାର ନାଇଁ। ହାଁ? କେତେ ଦିନ ଧନ ଧନ ବୋଲି ମରବ କହ? ଆରେ ଯେତେବେଲେ ଆମେ ଦୁନିଆକେ ଆଏସୁଁ, ନଙ୍ଗଲା ହେଇକରି ଆଏସୁଁ, ମରିଗଲେ ବି ଆମେ ନଙ୍ଗଲା ହେଇକରି ଆଏସୁଁ। ମରିଗଲେ କାଣା ଧନ ସମ୍ପତ୍ତି ନେଇକରି ଯିବ? ନାଇଁ ମାଇ ନାଇଁ, ସେଟା ସମ୍ପୂର୍ଣ୍ଣ ଭାବେ ଭୁଲ। ଗୁଟେ କଥା ମନେ ରଖବ, ଇ ଦୁନିଆନେ ପୁରୁଷ ମାନେ ଖାଲି ଭଲ ପାଇବାର ଖେଳନା କରସନ୍। ଯେନ୍ ଦିନ ତମର ଇଜ୍ଜତ ସାଙ୍ଗେ ଖେଲି ସାରବେ, ତମକେ ଲାତ ମାରି କରି ଯିବା ଲାଗି 2 ମିନିଟ ନାଇଁ ଲାଗେ। ଇଟା ହଉଛେ କଲି ଯୁଗର ପୁରୁଷ ମାନର ଗୁଣ। ହେଥିର୍ ଲାଗି ମାଇ ତମେ ମାନେ ଗୁଟେ ଗୁଟେ ନାରୀ, ଆର୍ ନାରୀ ହେଇକରି ନିଜର ଇଜ୍ଜତ କେତ୍କି ଶସ୍ତା ଥି କାହାର ସାଙ୍ଗେ ନିଲାମ ନାଇଁ କରିଦିଅ। ମାଇ, ଯେନ୍ ନାରୀ ବିହା ହେଇ ସାରି କରି ଅଲଗା ମନୁଷ ସାଙ୍ଗେ ପାପ ସମ୍ପର୍କ ରଖସି, ତାକେ କାଣା କହେସନ୍ ଜାନିଛ? ତାକେ କହେସନ୍ ଚରିତ୍ରହୀନା। ଆର୍ ତାହାକେ କହେସନ୍ କୁଳ କଲଙ୍କିନୀ। ଆରେ ମାଇ, ତମେ ତ ଭୁଲ କରବ, ଭୁଲ କରବ, ତମର ଭୁଲ ଲାଗି ତମର ବୁଆ ଭାଇ ବି କଥା ଶୁନବେ, ଆର୍ ତମର ଶାଶ ଶ୍ୱଶୁର ଘରେ ବି କଥା ଶୁନବେ। ହାଁ? ତମେ ବି ହେନ୍ତା ଗୁଟେ ଚରିତ୍ରହୀନା, ଆର୍ ତମେ ହଉଛ ଗୁଟେ କଲଙ୍କିନୀ। ମୋର୍ ମାମୁ ଲାଗି ଜିଅ, ଆର୍ ମୋର୍ ମାମୁ ଲାଗି ମର। ଦେଖ ମାଇ, ହେଲେ ମୋର୍ ମାମୁର ଜୀବନ ନଷ୍ଟ ନାଇଁ କର। ଯଦି ମୋର୍ ମାମୁ ଲାଗି ରହି ନାଇଁ ପାରୁଛ, ତମର ଦେହର ଭୋକ ଯଦି ମିଟାବାର ଏତ୍କି ସେ ତମକେ ଶୋକ ଲାଗୁଛେ ବେଲେ ମାଇ, ଗୁଟେ କାମ କର, ସବୁଦିନ ଲାଗି ନେକେ ଘର ଛାଡ଼ି କରି କେନ୍ ବେଶ୍ୟା କୋଠିକେ ଚାଲି ଯାଅ। ହେଲେ ମୋର୍ ମାମୁର ଜୀବନ କେବେ ନଷ୍ଟ ନାଇଁ କର। କାଏଁ ଯେ କି ତମର ଏନ୍ତା କେତେଟା ଅସତୀ ନାରୀ ଲାଗି ଇ ସମାଜ ଖରାପ ହେବାକେ ଯାଉଛେ। ଆରେ କେତେଟା ଏନ୍ତା ଖରାପ ପୁରୁଷ ମାନ ଲାଗି ବି ସମାଜ ଖରାପ ହେବାକେ ଯାଉଛେ। ଗୁଟେ କଥା ମନେ ରଖବ ମାମୁ, ବୁଝିଗଲି, ବୁଝିଗଲି। ହଁ, ମୋର୍ ମାମୁ ଘରେ ନାଇଁ ଥିଲା, ଫାଇଦା ଉଠଉଛ ତ। ସମସ୍ତ ନାରୀ ସମାଜ ବୁଝି ନେବା କଥା, ଯେ ନାରୀ ମାନର ମୁନୁଷ ଘରେ ଛାଡ଼ି କରି ବାହାରେ କାମ କରସନ୍, ସେମାନେ କେବେ ବି ଅଲଗା ମନୁଷ ସାଙ୍ଗେ ସମ୍ପର୍କ ରଖବାର ଚେଷ୍ଟା ନାଇଁ କରସନ୍। କାଏଁ ଯେ ଛନେକ ସୁଖ ମିଲବା ସେମାନକେ, ହେଲେ ସବୁଦିନ ଲାଗି ନର୍କ ଭୋଗ କରବେ, ନର୍କ। ମାଇ, ତମର ଲାଗି ମୋର୍ ମାମୁ ହଉଛେ ଦେବତା, ପତି ପରମେଶ୍ୱର। ମାଇ, ମୋର୍ ମାମୁ ଲାଗି ଜିଅ, ଆର୍ ମୋର୍ ମାମୁ ଲାଗି ମର। ନାଇଁ ମାଇ, କେବେ ନାଇଁ କର ମାଇ। ସବୁଦିନ ଲାଗି ରହିଯ, ନାଇଁ ତ ଛାଡ଼ି କରି ପଲେଇଯ। ଦେଖ ମାଇ, ଇ କଳିଯୁଗ ପ୍ରେମ ସିନା ଲାଗୁଛି ମିଠା, କଳିଯୁଗ ପ୍ରେମ ସିନା ଲାଗୁଛି ମିଠା, ହେଲେ ସେହି ପ୍ରେମ ଥି ତମର ଏନ୍ତା କେତେଟା ଖରାପ ନାରୀ ଆର୍ କେତେଟା ଖରାପ ପୁରୁଷ ଲାଗି ସେହି ପ୍ରେମ ଥି ଲାଗୁଛି କଳଙ୍କ ଛିଟା। ମୁଇଁ ଯାଉଛେ ମାଇ, ମକେ ମାଫ କରବ, ହେଲେ ଗୁଟେ କଥା ମନେ ରଖବ, ତମେ ମୋର୍ ମା ଆର୍ ମୁଇଁ ତମର ପୁଅ। ଯାଉଛେ ମାଇ, I hate you Mai, I hate you. ହେ ଭଗବାନ, ମୁଇଁ କେଡ଼େ ବଡ଼ ପାପ କାମ କରବାକେ, ମୁଇଁ କେଡ଼େ ବଡ଼ ପାପ କାମ କରବାକେ ଯାଉଥିଲି। ଆଜି ଯଦି ମୋର୍ ଭଞ୍ଜା ନାଇଁ ଥିତା ବେଲେ ଇ ଦୁନିଆ ଆଗରେ ମୁଇଁ ଗୋଟେ ଖରାପ ମାନେ ଆଜି ଯଦି ମୋର୍ ଭଞ୍ଜା ନାଇଁ ଶିଖେଇଥିତା ବେଲେ ମୁଇଁ ଖରାପ ରାସ୍ତାକେ ଚାଲି ଯାଇଥିତି। ଆଜି ମୋର୍ ଭଞ୍ଜା ଲାଗି ମୁଇଁ ଶିଖବାକେ ପାଇଲି ଯେ ମୋର୍ ମୁନୁଷ୍ କଲିଆ ହଉ କି ଗୋରିଆ ହଉ, ତାର୍ ଲଗେ ଧନ ସମ୍ପତ୍ତି ଥାଉ କି ନାଇଁ ଥାଉ, ସେ ଏକା ମୋର୍ ସବୁ କିଛି, ସେ ଏକା ମୋର୍ ଭଗବାନ। ମୁଇଁ ଜିଇଥିବା ଯାଏ ତାର୍ ଏକା ତାର୍। ସେଥିପାଇଁ କହନ୍ତି, କଲିଯୁଗ ପ୍ରେମ ଲାଗୁଛି ମିଠା। ମୁଁ ନିଜେ ମୋ ପ୍ରେମରେ ଲଗେଇଦେଲି କଲଙ୍କ ଝିଟା। ପରିବେଷଣ ହେଉଥିବା ଦୃଶ୍ୟରେ।